କେନ୍ତା କଥା କହୁଛେ ଯେ, ମତେ ମାକଡ଼ ମୁହାଁ ବଏଲାନ। ଦେଖଲ ତ, ଚାନ୍ଦା ମାଗନେ ଯେ ମତେ ମାକଡ଼ ମୁହାଁ ବଲୁଛେ। ତୁଇ କାଣା ମାକଡ଼ ମୁହାଁ ନାଇଁ ସେ କେ, ତୋତେ ବିଲେଇ ମୁହାଁ ବଲମି? ଆର୍ ଥରେ କହେଲୁ ବୋଲେ ହାଫସି ଦେମି। ହଁ ବୋ, ଇନେ ମିଟିଂ ଡାକିଛ କି ଝଗଡ଼ା ଲାଗି ଆଇଛ ବୋ? ଆମେ କାଣା ଝଗଡ଼ା ଦେଖି ଆଇଛୁ କାଇଁ କି ବୋ? ହଁ ବୋ, ତୁଇ କାଣା ହେଲା ଯେ ଦୁର୍ଗା ପୂଜା ଚାନ୍ଦା ନାଇଁ ଦେମୁ? ପଇସା କାଣା ଗଛେ ଫଲୁଛେ ଯେ ଦୁନି ଦେମି ଆର୍ ମୁଇଁ ଦୁର୍ଗା ପୂଜା ଚାନ୍ଦା ଦେମି? ମୋର୍ ନାନୀ ଏଛାଇ ବୋଲେ ମୁଇଁ ନାଇଁ ଦିଆ ବୋଇନି। ସେତର୍ ଲାଗି ବୋଲି କରି ମାକଡ଼ ମୁହାଁ ମତେ କହୁଛେ ନ। ମୁଇଁ ନାଇଁ ଦେଇପାରେ ଦୁର୍ଗା ପୂଜା ଚାନ୍ଦା ବୋଲୁଛେ ଆଉ। ଓରେ ମାକଡ଼ ମୁହାଁ, ନାଇଁ ଦିଆ ଯା। ଆର୍ ମତ ଦେବ। ହୋଏ ବୋ, ତୁଇ ତୁମ୍ ପର୍ ବୋ, ମୁଇଁ କଥା ଲାଗୁଛେ ତାନେ, ଇ ମତେ କହେଲେ ଦେବା। ହୋଏ ରେ, ତୁଇ କାଁ ହେଲା ଯେ ଚାନ୍ଦା ନି ଦେବାର ବୋ? ଦେଇଦେଲେ ନି ହେନ୍ତା କାଁ ବୋ, ଚାନ୍ଦା ଦେଇଦେ ବୋ। ଓଏ ବୋ, ତୋତେ ଯଦି ଏତ୍କି ଗୁଲଗୁଲା ଲାଗୁଛେ, ମୋର୍ ଚାନ୍ଦାଟା ତୁଇ ଦେଇଦେ ତ କେନି, ମୁଇଁ ନି ଦିଆ ଚାନ୍ଦା। ଦେଖୁଛୁ ବୋ, ଚାନ୍ଦା ତ ନି ଦେ, ନି ଦେ ବୋଇଲା। ମତେ ମାକଡ଼ ମୁହାଁ ବୋଲୁଛେ, ଆର୍ ନି ଛାଡ଼େ ନ, ର, ପଥର ନୁରସି, କେନୁ ଗୁଟେ ପଥର ଥିଲେ ତାର ମୁଡ଼ା ହାଫସିମି ଦେଖୁତା। ଅଟକୁ ବେ, କେତେ ଦୂର ପଲାବୁ, ଆଜି ତୋତେ ନି ଛାଡ଼େ, ଆଜି ଯେନୁ ଧରମି ସେନୁ ପଥର ହାଫସିମି ହିଁ ହାଫସିମି। ଶଲା ମିଟୁ ମୁହାଁ, ମତେ ମାକଡ଼ ମୁହାଁ ବୋଲସି, ଇହାନି କେନକେ ଯିବୁ? ଚାନ୍ଦା ତ ନି ଦେଲୁ, ନି ଦେଲୁ, ଇହାନି ପଥର ପୁରା ତୋର ମୁଡ଼େ ହାଫସି କରି ଅଛେ। କେନ୍ତା ବୋ, ଆର୍ ମାକଡ଼ ମୁହାଁ ବଲବୁ, ହାଫସିମି ଦେଖବୁ ପଥର। No, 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 no. ଶୁନ ହୋ, ଗାଁ ମାର୍ ସମାଜର ପୁରା ପାଟକର ଲୋକମାନେ, ଇଥର ଦୁର୍ଗା ପୂଜାରେ ଚାନ୍ଦା ଟିକେ ଟିକେ ଦେବ, କେନ୍ତା ବୋଲେ ଭଲସେ ଟିକେ ଦୁର୍ଗା ପୂଜା କରବାର୍ ଲାଗି ସାହାଯ୍ୟ ଟିକେ ଦରକାର। ଇଥର ଗୁଟେ ଜିନିଷ୍ କର୍ମା, ଯେନ୍ ଦିନେ ଗାଡ଼ି ମଟର ଜହଁ ଆଏସି, ହେଦିନେ ଛେକମା ଆର୍ ସମକୁ ପଏସା ମାଗମା, କାହାକେ ନି ଛାଣୁ ପିଲାମାନେ। ଇଥର ଯେ ଆମର୍ ଦୁର୍ଗା ପୂଜା କମିଟିର ଲିଡର ହେବେ, ସେ ହଉଛନ୍ ଆମର୍ ବାଙ୍ଗରୁ ବୁଠି, ସେ ଚାନ୍ଦା ମାଗବେ। ସବୁ ପିଲାମାନେ ଆମର୍ ବାଙ୍ଗରୁ ବୁଠିକେ ପଏସା ଦେବ, ଏ ସବୁ ହିସାବ ରଖବା। ହଏ ବୋ ପିଲାମାନେ, ଚାନ୍ଦା ମାନେ ଦିଅ ନ ବୋ ଟିକେ, ଦୁର୍ଗା ପୂଜା ଦେଖୁଛ, ପାଖକେ ପଲେଇ ଆଲାନ। ମନେ ତ ଟଙ୍କାଟେ ବି ନାଇଁ ନ, ମୁଇଁ କେନ୍ତା କରମି ଯେ ବୁଆ? ଘରୁ ଧାନ ଧୁନି ଚୁରେଇ କରି ବିକବାର ପଡ଼ବା ବାଗି ଲାଗୁଛେ ଚାନ୍ଦା ଦେବାର ଲାଗି ହେଲେ। ତୁଇ ଧାନ ବିକ୍ କି ଚାଉଲ ବିକ୍ କି ମୁଗ୍ ବିକ୍, ଆମର୍ କାଣା ଗଲା, ଲେକିନ୍ ତୋତେ ଦୁର୍ଗା ପୂଜା ଚାନ୍ଦା ଅଲବତ ଦେବାର୍ ପଡ଼ବା। ହଏ ବୋ ବାଙ୍ଗରୁ ବୁଠି, କେନ୍ତା ଚାନ୍ଦା ମଗା ଠିକ୍ ଚାଲିଛେ କି ନି? ସବୁ ତ ଠିକ୍ ଚାଲିଛେ, ହେଲେ ଭୁତଲୁକେ ଯେତେବେଲେ ଚାନ୍ଦା ମାଗଲେ କି ନାଇଁ ନ ବୋଲୁଛେ। ଭୁତଲୁର୍ ଚିନ୍ତା ତୁଇ ନି କରେ ବାଙ୍ଗରୁ ବୁଠି, ହେତାକେ ମୁଇଁ କେନ୍ତେ ଚାନ୍ଦା ମାଗମି ଦେଖୁତା, ଅଲବତ ଦେବା ପୁରା। ହଏ ବୋ ଏ ପିଲା ଭୁତଲୁ, କାଁ ହେଲା ଯେ ତୁଇ ଦୁର୍ଗା ପୂଜା ଚାନ୍ଦା ନି ଦେବାର୍ ତାଲି ବୋ? ବାକି ସବୁ ପିଲା ତ ଦେଇ ସାରଲେନ, ବାଙ୍ଗରୁ ବୁଠି କହୁଥିଲା ଯେ। ମନେ ଟୁଆଟେ ବି ନାଇଁ ନ ବୋ କକା, ଯଦି ଥିଲେ ନି ଦେତେ କେଁ? ଘରୁ ଧାନ ଚୁରେଇ କରି ଦେନି ଯେ ଘର ଲୋକେ ପୁରା ପିଟି ପିଟି ମୋର୍ ଛାତି କୁହୁଲେଇ ଦେଇଛନ୍। ଏ ବାଙ୍ଗରୁ ବୁଠି, ଆର୍ ଭୁତଲୁକେ ଚାନ୍ଦା ନି ମାଗବ ବୋ, ହେତାନେ ଟଙ୍କାଟେ ବି ନି ନ ବୋଲୁଛେ। ହଏ ରେ ବାଙ୍ଗରୁ ବୁଠି, ଇଥର ଗାଡ଼ି ମଟର ଚାନ୍ଦା ତ ବହୁତ କମ୍ ଆଇଛେ, କେନ୍ତା ହେଲା? ଗାଡ଼ି ମଟର ବାଲେ ଆର୍ ପଏସା ନି ଦେବାର୍ ନ ବୋ ଦଦା, ଖାଲି 10 ଟଙ୍କା ଲେଖାନ୍ ଦଉଛନ୍ ଯେନ୍ ଗାଡ଼ିକେ ଛେକଲେ କି। ବେଲେ ଇଥର ଗୁଟେ ଜିନିଷ୍ କରୁଁ ସେ, ହେଲିକପ୍ଟର ମାନକୁ ବି ଚାନ୍ଦା ମାଗମା। କେନ୍ତା କରି ଚାନ୍ଦା ମାଗବ ଗୋ, ହେଲିକପ୍ଟର ତ ଉପରେ ଯିବା ଆଉ। କେନ୍ତା କରି ମାଗବୁ ବୋଲୁଛୁ? ଇଥର ପୁରା ବଡ଼େ ଲିସାନୀଟେ ବନାମି, ଆର୍ ଦବଡ଼ି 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 ଲିସାନୀରେ ଚଢ଼ମି ଆର୍ ହେଲିକପ୍ଟରର ଡ୍ରାଇଭରକେ ମାଗମି।